ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କେ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲ୍ ହେଇକି ଥିବେ। ଆଜି ଫିର୍ ଗୁଟେ new and fresh vlog video ସମସ୍ତଙ୍କେ ସ୍ୱାଗତ କରୁଛେଁ। ଆପଣମାନଙ୍କୁ ଆମର ଭିଡିଓ ଯଦି ଭଲ୍ ଲାଗ୍ସି, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାଟା ନାଇଁ ପାସରିବେ। ସୋ ଫ୍ରେଣ୍ଡସ୍, ଆଜି ମୁଇଁ ଫିର୍ ବହୁତ ପୁରୁଣା ଶାଢ଼ୀଟେ, ମାନେ ନୂଆ ଶାଢ଼ୀ, ବାକି ବହୁତ ଦିନ ହେଲା ପରେ ପିନ୍ଧିଛେଁ। ତ ଆଜି କିନି ଆମେ ଇନ ମାନେ ଏନ୍ତା ଛୋଟଟା ପ୍ରୋଗ୍ରାମଟେ ଅଛି, ତ ହେଥିର୍ ଲାଗି ଟିକେ ରନ୍ଧା ବଢ଼ା ନାଇଁ ନା କିନି ଇଛନ୍, ତ ହେଥିର୍ ଲାଗି ତୋର୍ କକା ଘରକେ ଖେଇ ଯିମୁ କେନେ? ତୋର୍ କକା ଘରକେ ଖେଇ ଯିମୁ। ତ ଆଜିର ଭିଡିଓଟାକେ ଚାଲନ୍ ଫିର୍ ଷ୍ଟାର୍ଟ କର୍ମା। ଆରୁ ଆପଣମାନଙ୍କୁ ଆମର ଭିଡିଓ ଯଦି ଭଲ୍ ଲାଗ୍ସି, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିବେ। ଆରୁ ଯଦି ଭଲ୍ ନାଇଁ ଲାଗେ, ଡିସଲାଇକ୍ ବି କରିଦେବେ। ତ ଚାଲନ୍ ଫିର୍ ଜଲ୍ଦି ଜଲ୍ଦି ସେ ଆମର ଭିଡିଓ ଆମେ ଷ୍ଟାର୍ଟ କର୍ମା। ତ ମୁଇଁ ଆକ୍ଚୁଆଲି ସକାଲେ ଉଠଲି, ତାପରେ ଦୁଆର ଦୁରି ବନ୍ଧେଇ ଦେଇକରି ଗାଧି ବୁଡ଼ି ପକାନି। ଗାଧି ବୁଡ଼ି ସାରଲା ପରେ କିନି ଟିକେ ଫ୍ରେଶ୍ ହେନି। ଏବେ ଜଷ୍ଟ 7 ବାଜିଛେ, ବହୁତ ଟାଇମ୍ ବି ନାଇଁ ହେବାର୍। ତ କୁରି ରାପି ହେଇକରି ରିଲ୍ସ ବି ଟିକେ ବନାବି ବୋଲିଥିନି, ଫିର୍ ମୁଡ୍ ଅଫ୍ ହେଇଗଲା। ମତେ ଆକ୍ଚୁଆଲି ଦାଁତ ଦରଦ ଲାଗି ଭଲ୍ ନାଇଁ ଲାଗୁଛେ। ଯାହା ବି ମେଡିସିନ୍ ଖାଇଲେ ବି ମତେ କାମ୍ ନାଇଁ ଦଉଛେ। ତଲର୍ ଦାଁତ ଫିର୍ ଦୁଖବା ଷ୍ଟାର୍ଟ ହେଲା ନା। ଆଜ୍ ଯେତେବେଲେ ମୁଇଁ ଦର୍ପଣରେ ଦେଖିନି କିନି, ମୋର୍ ତଲର୍ ଦାଁତ କିନି ସେଟା ବି କଲା ହେଇ ଆସ୍ଲା ନା, ମାନେ କିରା ଖାଇ ବସ୍ଲା ନା। ମାନେ ଯେନ୍ ଉପରର୍ ଦାଁତ ଯେନ୍ କିରା ଖାଇଛେ କିନି, ତାର୍ ଠିକ୍ ତଲର୍ ଦାଁତେ। କାଣା କରମି ଯେ କିଜାନି, ମାନେ ଆକ୍ଚୁଆଲି ଉପରର୍ ଦାଁତ ତଲର୍ ଦାଁତ ସଫା ହିଁ କରବାର୍ ପଡ଼ବା, ଯେନ୍ଥିର୍ ଲାଗି 16 ହଜାର ଟଙ୍କା ନାଇଁ ଆମର୍ ପାଖେ। ସତେ ନି। ତ ଦୁଇଟା ଦାଁତକେ ଆକ୍ଚୁଆଲି ସାଙ୍ଗେ ଲାଗିଛି କିନି, ହେଥିର୍ ଲାଗି। ତ ଉପରର୍ ଦାଁତ ବି ସଫା କରବା, ତଲର୍ ଦାଁତ ବି ସଫା କରବା ବୋଲେ ଅଧିକା ଟିକେ ପଇସା ସରବା। ତ ମୁଇଁ ଅଂଶିକା କୁଧେଇ ଦେସି, ତାପରେ କପଡ଼ା ତା ଖୋଲାମି। ମୋର୍ ବି ବହୁତ ଟି କାମ୍ ଅଛି, କେନ୍ କାମରୁ ଫୁରସତ୍ ଥୋଡ଼ି ଅଛି। ଆଜ୍ ତ ମୋର୍ ଅଂଶିକା ଯେତେବେଲେ ତକ୍ ଶୁଇଛେ ଯେ ହିସାବ୍ ନାଇଁ ନା, ମାନେ ମୁଇଁ ଗାଧି ସାରିଥିନି ନା, ସେ ଉଠଲାର୍ କେ ବୋଲଛେ, "ମା ଗୋ, ଆଜ୍ କେନ୍ତିକେ ଯିବୁ ଯେ ତୁଇ ଜଲ୍ଦି ଗାଧୁଛୁ?" ଆରେ ଧନ, ତୁଇ ଜଲ୍ଦି ନି ଉଠି ଆଜି, ମୁଇଁ ଜଲ୍ଦି ନି ଗାଧବାର୍, ମୁଇଁ ମୋର୍ ଟାଇମ୍ ତି ଗାଧୁଛେଁ, ତୁଇ ଏଖା ଲେଟ୍ କେ ଉଠିଛୁ ବୋଲିକରି କନି। ମାନେ ଦୁନିଆ ଯାକର୍ କବାର୍ ସରିଗଲା, ସେ ମୋର୍ ଅଂଶିକା ଶୁଇଲା ଛଞ୍ଚେ ଶୁଇ ଦେଇଛେ ଯେ ଦୁଆର୍ ଖଟେ, ଇନ ଦୁଆରେ ଶୁଇସୁଁ କିନି, ଛୋଟ୍ ଖଟେ ଦେବ୍ ଶୁଇସନ୍, ବଡ଼୍ ଖଟେ ଆମେ ଅଂଶି ମୁଇଁ ଶୁଇସୁଁ। ତ ଇନ ପାଏନ୍ ଆସୁଛେ ବେଲକେ ମୁଇଁ କପଡ଼ା ତା ବି ଅଖଲେ ପକାସି। ଚାହା ପିଇବାର୍ ଲାଗି ଡାକୁଥିଲେ, ଲେକିନ୍ ମୁଇଁ ନାଇଁ ଯାନ୍ ଆବେନି, ଦାଁତ୍ ବି ମକେ କନକନା ତେଲ୍ ଦୁଖୁଛେ। ଆରୁ ଚାହା ପିଇବାର୍ ଲାଗି ଡାକି ଦଉଥିଲେ, ତ ଚାହା ହେନ୍ତା ବି ମୁଇଁ ନାଇଁ ପିଏଁ, ତ ନି ଯାଏନା ବଇନି, ଅଂଶିକା ଗୁଧେଇ ବୁଡ଼େଇ କରି ପଠେଇଦେନି। ତ କେଁ ଫଙ୍କସନ୍ ହଉଛେ କାଣା, ସେଟା ବି ଆପଣମାନଙ୍କୁ କହେମି, ନାହେଲେ ତ ଆପଣମାନେ ଫେର୍ ମତେ କମେଣ୍ଟ କରି କରି ପଚରାବେ ଯେ କାଣା ହେଇଥିଲା, କାଣା ହେଇଛେ। ତ ଆମର୍ ଇନ କିନି ମୋର୍ ମଝିଆ ଶଶୁର୍ ଘରେ, ତାକର୍ ମଝିଆ ପିଲା ଘରେ, ତ ମୋର୍ ଦିଅର୍ ଘରେ ବଲ, ନିକର୍ ଗଲେ ତାକର୍ ନନୀର୍ ବେଲ୍ ନି ଥିଲେ, ନରସିଂହନାଥ ଯାଇଥିଲେ। ତ ସେନୁ ଆସ୍ଲା ପରେ ଯେନ୍ଟା କି ଗଙ୍ଗା ଭୁଜି ନାଇଁ କହେସନ୍ କେଁ, ହେନ୍ତା ଇଟା ଭୁଜି ଦେବେ ବଲ, ତ ସେ ବେଲ୍ ପକା ଭୁଜି ଦେବେ କିନି, ହେଥିର୍ ଲାଗି ତ ଆଏଜ୍ ରନ୍ଧାବଢ଼ା ସବୁ ବନ୍ଦ ବଲ, ତ ସିଆଡ଼େ ଖାଏମୁ ଆମେ ସବୁ ଲୋକ୍। ସେଥିର୍ ଲାଗି ବୋଲିକରି ଆଜ୍ ମୁଇଁ ଏତ୍କି ଗୁରା କାମ୍ କରିପାରମି, ନାଇଁ ହେଲେ ତ ନାଇଁ ବି କରିପାରିଥିତି। ଦେଖୁଛନ୍ ତ କେତେ ସାରା କପଡ଼ା ଲତା ଥିଲା। 2 ଦିନ୍‌ରେ ସେ ସିନାପାଲି ଇନକେ ସେନକେ ସେନକେ ଯିବାର୍ ଲାଗି ଚକ୍କର୍‌ରେ ବଲ ତ। ତ ମତେ କିନି ବହୁତ୍ କମେଣ୍ଟ ଆଇଛେ, "ଦିଦି, ତମର୍ ଡ୍ରେସ୍ କଲେକ୍ସନ୍ ଦେଖାବ, ତମର୍ ଶାଢ଼ୀ କଲେକ୍ସନ୍ ଦେଖାବ।" ତ ଦେଖ, ଶାଢ଼ୀ କଲେକ୍ସନ୍, ଡ୍ରେସ୍ କଲେକ୍ସନ୍ ଦେଖାବାରଟା ବଡ଼୍ କଥା ନାଇଁ ସେ ବଲ ତ। ସେ ସବୁକେ ଘିଚବ, ଫେର୍ ଚହତି ଚହତି କରି ରଖବ, ଗୁଟେ ପହଁର୍ ହେତି ଏଖା ପଲେଇ ଯିବା ବୋଲିକରି ମୁଇଁ ନାଇଁ ଦେଖେଇ ପାରୁଛେଁ, ନାଇଁ ହେଲେ କିନି ମୁଇଁ ନାଇଁ କହେତିଁ ବଲ ତ। ତ 40K subscriber ଆଜି ମୋର୍ କମ୍ପ୍ଲିଟ୍ ହେଇଗଲେ, ଆରୁ thank you so much. 40K, 200 ଏନ୍ତା ହେଇଗଲେ ନା ସବସ୍କ୍ରାଇବର୍, ତ thank you so much, ଏତେ ଭଲ୍ ପାଇବା ଦଉଛନ୍। ଲେକିନ୍ ମୁଇଁ ଜାନୁଛେଁ ଏଇଟା ସର୍ଟସ୍ ଭିଡିଓରୁ ଆସୁଛେ ଏତେ ସାରା ସବସ୍କ୍ରାଇବର୍, ଲଙ୍ଗ୍ ଭିଡିଓରୁ ଯଦି ଆସୁଥିତା ନାଇଁ, ମତେ ପ୍ରାୟ ଲୋକ୍ ଦେଖତେ ଆରୁ ମୋର୍ ଭିଡିଓ ବି ଦେଖତେ ବଲ ତ। 40,000 ସବସ୍କ୍ରାଇବର୍‌ରେ 2000, 3000 ଭ୍ୟୁ ଯାଉଛେ, ଯେନ୍ଟା କି ମତେ ବିଲକୁଲ୍ ଭଲ୍ ନାଇଁ ଲାଗେ। ମତେ ସବସ୍କ୍ରାଇବର୍ ବହୁତ ଦରକାର୍ ନାଇଁ, ମତେ ଯେନ୍ ମାନେ ଦେଖସନ୍, ମତେ ସେ ସବସ୍କ୍ରାଇବର୍ ଦରକାର୍। ମତେ ଏନ୍ତା ଯେନ୍ ମାନେ ବସ୍ ସବସ୍କ୍ରାଇବ୍ କରିକି ଛାଡ଼ି ଦେସନ୍ ନାଇଁ କେଁ, ହେନ୍ତା ସବସ୍କ୍ରାଇବର୍ ମତେ ଦରକାର୍ ବି ନାଇଁ, ଜାନିଛ କିନି। ତ ମାନେ ମତେ ଖରାପ୍ ଲାଗ୍ସି ଯେତେବେଲେ ଦେଖ ସବସ୍କ୍ରାଇବର୍ ବହୁତ୍ ଥିବେ, ଲୋକକେ କହେବ ଯେ ହଁ, ମୋର୍ 40K, 50K, 60K, ଲକ୍ଷେ, 2 ଲାଖ୍ ଅଛେ ବୋଲିକରି, ଆର୍ ଦେଖଲା ବେଲକେ ଭ୍ୟୁ ଯାଉଥିବା 2000, 3000। କାଏଁ କରବ କହ? ଲାଜ୍ ଲୁଜ୍ନା କଥା ହେ କି ନାଇଁ ସେ? ତ ହେତେ ସାରା ମତେ ସବସ୍କ୍ରାଇବର୍ କାଏଁ କରମି ମୁଇଁ? ଦରକାର୍ ନାଇଁ ନା ମତେ, ସବସ୍କ୍ରାଇବ୍ ନାଇଁ କଲେ ବି ଚଲବା। ଲେକିନ୍ ମତେ କିନି ସବୁବେଲେ ଦେଖୁଥିବାର ଆବଶ୍ୟକ ଅଛି, ଯେନ୍ ମାନେ ମତେ ଭଲ୍ ପାଇବା ଦଉଥିବେ, ମତେ ହେନ୍ତା ସବସ୍କ୍ରାଇବର୍ ମାନେ ଦରକାର୍ ଏ। ଖରାପ୍ ନାଇଁ ଭାବବେ ବଲ ତ, ଲେକିନ୍ ଇଟା ମୋର୍ ମନ୍‌ର କଥା ମୁଇଁ କହିଦଉଛେଁ। ହଁ, ଆଏଜ୍ ନାଇଁ ହେଲେ କାଲ୍‌କେ ଦେଖମା, ନାଇଁ ହେଲେ ପରଦିନ୍‌କେ ଦେଖମା, ସବସ୍କ୍ରାଇବ୍ କରିଦେଇଥାଉଁ। ହେନ୍ତା ଭଲ୍ ନାଇଁ ଲାଗେ ଜାନିଛ କିନି। ତ 2000, 4000 ଯେନ୍ ମାନେ ମତେ ଭଲ୍ ପାଉଛନ୍, ସେମାନେ ମତେ 1-2 ହଜାର୍ ଲୋକ୍ ବି ସବସ୍କ୍ରାଇବ୍ କରିଥିଲେ ଚଲବା। ମୁଇଁ ଲୋକର୍ ନିକେ ପ୍ରାଉଡଲି କହିପାରମି ଯେ ମୋର୍ 2000 ସବସ୍କ୍ରାଇବର୍ ଅଛନ୍, 2000 ଲୋକ୍ ମତେ ଦେଖସନ୍ ବୋଲିକରି, କି ନି କହ? ତ ଇନ ତାପରେ ମୁଇଁ ଆସ୍ନି ରନ୍ଧା ଘରକେ ଆରୁ ଇଟା ଟିକେ ପୁଛି ପୁଛା ଦେଲି, ଅବସ୍ଥା ହେଇଗଲାନ। ଦେଖୁଛ ଗ୍ୟାସ୍ ଆମର୍ ଫିର୍ ତ ବାସି ଗାବି ଦେଇଥିସି, ବାସି କରିଥିନି ରାତି, ମାନେ ରାତି ଆକ୍ଚୁଆଲି ଭାତ୍ ତ ରାନ୍ଧିଥିନି, ଲେକିନ୍ ସେ ଭାତ୍ କିନି ଟିକେ ବଚିଗଲା, ଅଣ୍ଡା ଚପ୍ ବନେଇଥିନି କିନି, ହେଥିର୍ ଲାଗି। ତ ଏବେକା ଚାହା ଚୁହି ଟିକେ ବନାମା, ଆରୁ ଚାହା ତ ନାଇଁ ବନାଏ ମୁଇଁ, ବସ୍ କାଣା ବିସ୍କୁଟ୍ କି ଭୁଜା କି କାଣା ଟିକେ ଏନ୍ତା ଖାଏମି, ଆର୍ ତାପରେ ମୁଇଁ ମେଡିସିନ୍ ଖାଏମି। ତ ବସ୍ ସେଟା ଥିଲା କଥା। ଆରୁ ଇନ କିନି ଖାଇକରି ମୁଇଁ ପଲେଇ ଆସିଥିଲି ନା, ଫେର୍ ହେଠାନୁ ଏଖା ଭିଡିଓ ଷ୍ଟାର୍ଟ କନି। କେତେ ଆସି ଖାଇବାଟା ଦେଖାମି, ପାରୁଟି ଟିକେ ବାଇ ଖାଏନି ହେ, ଆରୁ ଭୁଜା ଦୁଇ ମୁଠା ବାଇ ଖାଏନି। ଆଉ ତାପରେ ଟାବଲେଟ୍ ଖାଇ ଆସ୍ନି। ତ ଇଟା ମୁଇଁ ହୋମିଓପାଥିକ୍ ଆନିଥିନି ମେଡିସିନ୍, ଯେନ୍ଟା କି ବିଲକୁଲ୍ ବି ମାନେ କାଣା କହେମି, କାମ୍ ବିଲକୁଲ୍ ନାଇଁ ଦେବାର୍ ବେଲେ ଚଲେ। ଯେତେ ବି ଖାଏନି ନା କିନି ଟିକେ ବି ଦରଦ୍ କମବାର୍ କି କିଛି ବି ଏନ୍ତା ନାଇଁ। ତ ଦିନକ ବଡ଼୍ ଟାବଲେଟ୍ 12ଟା ଖାଏବ, ଫିର୍ ଗୁଡ଼ଟା ଗୁଲି ଗୁଲି କରି ଖାଏବାଟା କିନି, ଆର୍ ଏନ୍ତା ଖାଏଲେ ବି ହେବା ବୋଲିକରି କହେଲାକେ। ଆରୁ ଫିର୍ ଛୋଟ୍ ଛୋଟ୍ଟା 10ଟା ଖାଏବ, 30ଟା ଦିନକ। ତ ଆରୁ ଫିର୍ ତେଲ୍ ଲଗାବ ଦାଁତେ ନା। ମୋର୍ ତ ବସ୍ ଖାଲି ମେଡିସିନ୍ ସେ ପ୍ୟାର୍ ହୋ ଗୟା ହେ ବାଗି ଲାଗୁଛେ ଆରୁ। ହେ ଫ୍ରେଣ୍ଡସ୍, ଏତେ ବୋତରେ ଦାଁତ ଦରଦ ଦଉଥିଲା କିନି, ମୁଇଁ ମେଡିସିନ୍ ଖାଇଲି, ମାନେ ଯେନ୍ଟା ଚେରି ମୁଲି ମେଡିସିନ୍ ଆନିଛେଁ, ସେଟା ବି ଖାଇଲି, ନାଇଁ କାମ୍ ଦେଲା। ତାପରେ ଯେତେବେଲେ ମୁଡ୍ ଦରଦର ଗୁଟେ ନାଇସିଲ୍ ଟାବଲେଟ୍ ଥିଲା, ସେଟାକେ ଖାଇଲି, ପୁରା ଏକ୍ସେସ୍ ଦରଦ ହଉଥିଲା କିନି। ନାଇସିଲ୍ ଟାବଲେଟ୍ ଯେତେବେଲେ ଖାଇଲି, ନାଇସିଲ୍ କି ନାଇସ୍ ଏନ୍ତା ଗୁଟେ ଅଛେ, ତ ସେଟା ଖାଇଲି। ଖାଇଲା ପରେ କିନି ମତେ ଫିର୍ ବି ନା ଦରଦ କମଲା। ତ ଏବେ ଲବଙ୍ଗ ତେଲ୍ ଦାଁତେ ଦେଇକରି ଚାବନି ଅଧା ଘଣ୍ଟା ତକ୍, ତାପରେ ଟିକେ ମତେ ଜଷ୍ଟ ଭଲ୍ ଲାଗଛେ। ତ ପାଏନ୍ ଟିକେ ନେସି, ଘରର୍ ଲାଗି ପାଏନ୍ ନାଇଁ ନେବାର୍ ତାଲ୍, କପଡ଼ା ନାଇଁ ସୁଖାବାର୍ ତାଲ୍। ତ ବସ୍, ତାପରେ ଆପଣମାନଙ୍କର ସାଙ୍ଗେ କଥା ହେମି। ଆମ୍ ବି ସୁଖାବାର୍ ଅଛି କିନି, ହେଥିର୍ ଲାଗି ଟିକେ ପରେ କଥା ହଉଛେ। ସୋ ଫ୍ରେଣ୍ଡସ୍, ଏବେକା ଯେନ୍ ଆମ୍ ମାନେ ଥିଲା ନାଇଁ କେଁ, ହେଟାକେ ସୁଖେଇ ଦେମି ତଲେ, କାରଣ ମୁଇଁ ନନୀ ଘର୍ ଉପରକେ ନାଇଁ ଯାଇପାରେ ଆଏଜ୍। ତ ହେଥିର୍ ଲାଗି କିନି ମୁଇଁ ଭାବଲି ଚାଲ ଇନ ହିଁ ସୁଖେଇ ଦେସି ବୋଲିକରି। ତ ଦୁଆରେ ସୁଖାମି ବଲ ତ ସବୁ ଆମ୍ ମାନେ ଯେତେ ଥିଲା କିନି ସବୁକେ ଦୁଆରେ ସୁଖାମି। ତାକର୍ ଘର୍ ଭିତରକେ ଆଏଜ୍ ସୋମବାର ପରମିସନ୍ ନାଇଁ ହେ ମତେ, ହେଥିର୍ ଲାଗି। ତ ଇନ ପଟି ପକେଇଦେନି, ଖଟ୍ ପକେଇ କରି ପଟି ପକେଇଦେନି, ହେଦିନ ସଫା କରିଥିନି କିନି ହେଇଟା। ତାପରେ ଥାଲିରେ ରଖିଥିନି, ପପରାରେ ରଖିଥିନି, ଇଟା ବି ଶୁଖିଗଲା ନା। ଆଏଜ୍ ସାୟଦ୍ ହିଟାଲେ ହେବା, ତ ଦେଖୁଥିଲି ମୁଇଁ ଆଏଜ୍ ହିଟେ ହେବା କି ନାଇଁ ବୋଲିକରି ଚେକ୍ କରୁଥିନି। ତ ହିଟେ ହେବା, ହିଟେ ହେବା ବଏଲା, ତ ହେଥିର୍ ଲାଗି ସେଟାକେ ଫିର୍ ରଖିଦେନି। ଆର୍ ଇଟା ଦେଖୁଛନ୍ ତ ହେଦିନ ପତପତା ତେଲ୍ ଭିଜିଗଲା, ଜିନିଷ ପାଗିଥିନି, ମତେ କେତନି କେତେ ଖରାପ୍ ଲାଗଲା। ଭିଜିଲା ତ ଭିଜିଲା, ଫିର୍ ବେଲ୍ ବେଲ୍ ହେଇଗଲା, ତ ଆର୍ କେନ୍ତା ଆର୍ ଧୋଇମି କହ? ଯେନ୍ ଯେନ୍ତି ବେଲ୍ ଚିତକି ସେ କଚର୍ କଚର୍ କରୁଥିବା କରୁଥିବା, ଇଟା କିନି ଭୁଇଁତି ପଡ଼ି ପଡ଼ି କରି ସୁଆହା ହେଇଗଲା। ଲାଷ୍ଟକେ କିନି ପାଏନ୍ ଛିଚାତି ବି ସେ ପାଏନ୍ ହେଇ ହେଇ କରି ପାଏନ୍ ତ ହେଲା ହେଲା, ସେତି ଫେର୍ କିନି ଧୁଇଲ୍ ବି ହେଇଗଲା, ସେଟା ବି ଗଲା ମୋର୍। ମାନେ ଇ ଆମ୍ ସୁଲା କିନି ପରହୁ ଇ ଆମ୍ ସୁଲା ଲାଗି ମୋର୍ ଜୀବନ୍ ଯାଇଥିଲା ନା। ମାନେ ଆମର୍ ନଲା ଘର୍, ମାନେ ମୋର୍ ଦିଅର୍ ଘର୍ କିନି ଛତ୍ ଉପରୁ ମୁଇଁ ହିଟି ପନି ଯାଇଛ ହେ ଆମ୍କେ ସୁକାବାର୍ ଚକର୍ରେ। ତ କିନି ମତେ ଦେବ୍ ଆରୁ ବାପା ଯେନ୍ ଗୁଏଲ୍ ଦେଲେ ଯେ କହନି ନା, ଆର୍ ମା'କେ ତ ଇଜ୍ଜତ୍ ସାଇର୍ ଦେଲେ, ଆମ୍ ବେଟି ଆନି ଦଉଛୁ, ଆର୍ ଯା ଚିପ୍ ବୋଲିକରି କହୁଛୁ ବୋଲିକରି। ତ ତାପରେ କିନି ମୁଇଁ ତଲେ ସୁଖାନି, ସେଥିର୍ ଲାଗି ସେଟା କଲା ହେଇଯାଇଥିଲା, ପୁରା କଲା ଟହ ଟହ। ତ ଏଇଥରଟା ଇଟା ଦେଖୁଛନ୍ ତ ପୁରା ଗୁରା ଗୁରା ଦିଶୁଛେ, ପୁରା ସୁନ୍ଦରୀ ସୁନ୍ଦରୀ ଦିଶୁଛେ ବଲ ତ। ଆର୍ ମୁଇଁ ହିଟାସି, ଆର୍ ଆରାମସେ ହିଟି ଯାଏସି, ସକାଲ ବେଲିଆ କିନି ଆରାମସେ ହିଟି ଯାଏସି। ଖରା ହେଲେ ସିନା କୋରଲୋ କରସି। ଇଟା ପାତଲା ପାତଲା କରି ବନେଇଛେ କିନି, ଇଟା ବି ବେଲ୍ ବେଲ୍ ହେଇଯାଇଛେ, କିଏ ଜାନି କେନ୍ତା ହେବା ଯେ ମୁଇଁ ବି ନାଇଁ ଜାନେ। ତ ଯେତେ ହେଇପାରଲା ମୁଇଁ ଧୁଇବାର୍ ଲାଗି ଚେଷ୍ଟା କରନି ବଲ ତ ପାଏନ୍ ତି ଧୁଇନି। ଆରୁ ଇଟା ତାପରେ ସୁଖେଇଦେନି, ସୁଖଲା ପରେ ଫେର୍ ଇ କରଛେଁ। ତ ଇଟା ବି ବେଲ୍ ହେଇଥିଲା, କୁରଲୁ କୁରଲୁ କରବା କି କେନ୍ତା ଯେ। ଆରୁ ଯେନ୍ ଯେନ୍ ଜାଗାତି କପଡ଼ା ସାଇଡ୍ ସାଇଡ୍ରେ ଲାଗିଥିଲା କିନି, ସେଟା ମନକେ ବି ମୁଇଁ ଧୁଇଲି। ଆରୁ ମାନେ କାଣା ଫିକବ, ଏତେ ମେହନତ୍ କରିଥିନି କିନି, ତ କାଣାକେ ଫିକବ ଏନ୍ତା ଲାଗଲା ମତେ। ତ ହେଥିର୍ ଲାଗି ମୁଇଁ ସବୁକେ ଧୁଇଲି, ଯେତେ ହେଇପାରବା କିନି ହେତେ ସଫା କରବାର୍ ଲାଗି ଚେଷ୍ଟା କନି। ଧୁକା ଧୁଏନ୍ ପାଏନ୍ରେ ତ ପୁରା ନେଇକେଁ ଇଟା ପୁରା ପତପତି ଯାଇଥିଲା, ପୁରା ସେ ଅଁଟେ ଅଁଟେ କରି ସୁଖେଇଛେଁ ବୋଲିକରି ଜାନିଛ କିନି ଇଟା ଏତେ ବତରେ ରହେଲା, ନାହେଲେ ତ ଇଟା ବି ଯାଇଥିତା ନା। ଗଲା ଥର ବି ହେନ୍ତା ବରବାଦ୍ ହେଇଗଲା। ତ ଦେଖୁଛନ୍ କେତେ ଗୁରା ଦିଶୁଛେ। ଆର୍ ଆୟୁ କିନି, ଛି ଦେଖୁଛି ଲୋଭ ତ ଯାହା କରୁ ଆରୁ କହ, ହେଟା ଗୋଟେ ଛୋଟ୍ଟା ବନେଇଥିନି, ଇଟା ଗୋଟେ ବଡ଼ଟା। ଆମ୍ ଆଚାର୍ ବନାବାର୍ ଲାଗି ନାଇଁ ମିଲୁଛେ, ବାକି ଆମ୍ ପାପଡ଼ ବନାବାର୍ ଲାଗି ମିଲୁଛେ। ତ ଆମର୍ ଇଆଡ଼େ ବି ବହୁତ ବର୍ଷା ଧୁକା ଦଉଛେ କିନି, ତ ସେ ଆମ୍ ଯେନ୍ ପରୁଛେ କିନି, ମୁଇଁ କହୁଛେଁ ଯେ ଆମ୍‌କେ ଲିହି ଲିହି କରି ଗୋ ସୁକେଇଥ ଆର୍ ମତେ ଦେବୁ ଯେ ମୁଇଁ ପାଗ୍‌ମି ହେଲେ ବୋଲି ଯେ ସେଟାକେ ସେ ଫାଟ୍ଲା ଆମ୍‌କେ କେନ୍ତା ଲିହିମି, କେନ୍ତା ଚାଛ୍‌ମି ବୋଲୁଛେ ଆର୍ କହୁଛେ ସେ ଆମ ମଝିଆ ମା ଗୁଟେ ବି। ଆମେ ନାଇଁ କରବାର୍ ବୁଆ ହେତ୍‌କି ବୋଲସନ୍। ତ ଏବେ ହେଲେ ଯାଇଥିତି ରେ ମୁଇଁ ଆମର୍ ଗାଁ ବାଗିର୍ ଲାଗୁଛେ, ସିଆଡ଼େ ଯାଇଥିଲେ ଫେର୍ ଇଆଡ଼େକେ ଲୋଭ୍ ଲାଗତା। ଆମର୍ ଗାଁ ତି ଥେଇଥିଲେ ବୁଆ ମୁଇଁ ଆମ୍ ପାପଡ଼୍ ସୁକାତି ବୋଲିକରି ନି କେଁ। ତ ହେନ୍ତା ଯେ ଲୋଭ୍ ତ ସବକେ ହିଁ ଲାଗ୍‌ସି। ତ ଜଣେ ମତେ କମେଣ୍ଟ କରିଥିଲେ, ଇ ଲକେ ମୁଇଁ ସ୍କ୍ରିନସଟ୍ ଦେଇ ଦଉଛେଁ, କାଣା କହୁଛନ୍ ଟିକେ ଦେଖନ୍। ବଡ଼୍ କଥା ନାଇଁ କୁହ, ଅମ୍ବାନୀର୍ ତାର୍ ୱାଇଫ୍ ନାଇଁ ପିନ୍ଧବାର୍ ନେ। ତାର୍ ମତଲବ୍ ଇଟା ମତେ ଯାହା ଲାଗୁଛେ ଯେ ଅମ୍ବାନୀର୍ ୱାଇଫ୍ ନାଇଁ ପିନ୍ଧବାର୍ ନା ଯେ ତମେ ବସି ଦେଖେଇ ହଉଛ କାଁ ବୋଲିକରି, ଯେନ୍ ଚୁଡ଼ିର ଭିଡିଓ ଦେଇଥିନି କିନି ହେଇଟା। ତ ଇଟା ଦେଖନ୍, ପୁରା କେତେ ସୁନ୍ଦର୍ ପୁରା ହେଇଛେ ପୁରା, ମାନେ ମତେ ତ ବହୁତ୍ ଭଲ୍ ଲାଗଲା ଇଥରଟା, ମସ୍ତ ହେଇଛେ ନି। ତ ହେଟାକେ ବି ଶୁଖେଇ ଦେଇଛେଁ, ତଲେ ଶୁଖେଇ ଦେଇଛେଁ ନା, ତାପରେ କପଡ଼ାଟା ଶୁଖେଇ ଦେସି। ତ ମୋର୍ ଆନ୍ସର୍ ଆପଣମାନେ ବି ଦେଖିଥିବେ। ତ ଆମେ କିନି ଆମର୍ ଔକାତରେ ରହବାର୍ କଥା, କାରଣ ଆମର୍ ଚାଦର୍ ଯେତେ ଉଷାର୍ ଅଛେ, ଆମେ ସେତ୍‌କି ହିଁ ପାହାଁ ପେସ୍ରାବାର୍ କଥା। କାହାକେ ଦେଖିକରି ଜଲେସ୍ ହେମୁ, ଖିସି ହେମୁ? ହେଟା ହେ ଅମ୍ବାନୀ ତାର୍ ବୁଆ କେତେ ବଡ଼୍ ସମ୍ପତ୍ତି ଦେଇଥିଲା, ସେ ସମ୍ପତ୍ତିକେ ସେ ଫେର୍ ତାର୍ ମେହନତ୍‌ରେ ବଢ଼େଇଛେ। ତ ସେ ଅମ୍ବାନୀର ମେହାଜି କୋଟି ଟଙ୍କାର ଶାଢ଼ୀ ପିନ୍ଧବା, ତାହା ବୋଲିକରି ଆମେ ବି କୋଟି ଟଙ୍କାର ଶାଢ଼ୀ ପିନ୍ଧିକରି ଖୁସ୍ ହେମୁ, ହେନ୍ତା ଆବଶ୍ୟକ୍ ନାଇଁ ଥାଏ। ଆମେ ଯେତେ ଆମର୍ ହେସିୟତ୍ ଅଛି, ଆମେ ଯେତେ କମଉଛୁଁ, ଆମେ ସେ ଉପରେ ଆମେ ଧ୍ୟାନ୍ ଦେବାର୍ କଥା। ଲୋକର୍ ବରାବରି କରି କରି ଆମକେ କିଛି ଲାଭ୍ ନାଇଁ ଦିଏ, ଜାନିଛ କିନି। ଆମେ ଲୋକର୍ ବରାବରି କର୍ମୁ ବେଲେ ବସ୍ ଆମକେ କିନି ବସ୍ ଅସନ୍ତୁଷ୍ଟି ମିଲବା। ଆମେ ଯେତେ ଅଛେ ଆମେ ସେଥିରେ ସନ୍ତୁଷ୍ଟ ହେବାର୍ କଥା। ଆରୁ ସେତ୍‌କି ବି ନାଇକେଁ କିଛି ନାଇଁ ହେଇ ପାରଲେ ନାଇକେଁ ସେତି ଖିସେ ହେଇକରି ଲୋକକେ ଜଲେସ୍ ହେବାର୍ ତ କିଛି ଆବଶ୍ୟକ୍ ନାଇଁ ନା। ଆମେ ନିଜେ ବୁଝବାର୍ କଥା ଯେ ଆମେ କାଣା ଏ ଆର୍ କାଣା ନାଇଁ ସେ ଏ ବୋଲିକରି, ଜାନିଛନ୍ କିନି। ଆମେ ଯଦି ଅଳ୍ପ ଅଳ୍ପରେ ଖୁସ୍ ଯଦି ନାଇଁ ହଉଥିମୁ, ଅଧିକାରୁ ଅଧିକା ଲାଲଚ୍ କରୁଥିମୁ, ସେଟା ଆମକେ କେବେ ବି ଭଗବାନ୍ କିନି ସୁଖ୍, ଶାନ୍ତି, ଖୁସି ବଲବା ଜିନିଷ୍ ନାଇଁ ଦିଏ। ଆମେ ସବୁବେଲେ ଦୁଃଖରେ ହିଁ ରହେମୁ, କାରଣ ସେ ହେନ୍ତାଟା ପିନ୍ଧଲା, ସେ ହେନ୍ତାଟା କଲା, ସେ ଏନ୍ତା କଲା। ତ ମୁଇଁ 20 ଟଙ୍କିଆ ଜିନିଷ୍‌ରେ ବି ଯଦି ଖୁସ୍ ଅଛେଁ, ତ ତମନ୍‌କେ ଦେଖିକରି କାଏଁ ଯେ ଜଲେସ୍ ହଉଛେ କହ? ନିଜେ ବି ଖୁସ୍ ହୁଅ, ନିଜେ ବହୁତ୍ ମେହେଙ୍ଗା ମେହେଙ୍ଗା ଜିନିଷ୍ ପିନ୍ଧ ଆର୍ ଖୁସ୍ ହୁଅ। ମତେ କିଛି ନାଇଁ ଲାଗେ ସେଥି। ମୁଇଁ ସବକର୍ ଖୁସିରେ ଖୁସ୍ ହେବାର୍ ଲୋକ୍ ଏ। ମୁଇଁ ହେନ୍ତା ନାଇଁ ସେ ଯେ ସେ ଦାମିକିଆ ଜିନିଷ୍ ପିନ୍ଧଲା, ସେ ଏନ୍ତାଟା ପିନ୍ଧଲା, ତ ମତେ ବି ହେନ୍ତାଟା ଦରକାର୍। ମୁଇଁ ହେନ୍ତା ଲୋକ୍ ଭିତରୁ ବିଲକୁଲ୍ ନାଇଁ ସେ। ମୁଇଁ ହେନ୍ତା ହେଇଥିଲେ ତ ଇ ଘର୍ ଥି ବିଲକୁଲ୍ ଚଲି ନାଇଁ ପାଇଥିତି ହେଲା। ତ ମୁଇଁ ଯେତେ ମେହନତ୍ କରିକରି ଯେତେ କମଉଛ, ସେ ଉପରେ ଖୁସ୍ ରହେବାର୍ ଉପରେ ମୁଇଁ ବିଶ୍ୱାସ୍ ରଖ୍‌ସି। ଆରୁ ଆମେ ଯେତେ କମଉଛୁଁ, ଯେତେ କମେଇ କରି ଆମେ ମେହନତ୍ କରି କରି ରଖୁଛୁଁ, ସେଟା ହିଁ ଆମର୍ ସମ୍ପତ୍ତି ଏ। ଆରୁ ଯଦି ଆମେ ମେହନତ୍ କର୍ମୁ, କମାମୁ, କାଲ୍‌କେ ଅମ୍ବାନୀରୁ ବି ଅଧିକା ମହାଜନ୍ ହେଇପାରମୁ। ହେନ୍ତା କିଛି ନାଇଁ ସେ ଯେ ସେ ହିଁ ସବୁଦିନ୍‌କେ ଦେଖୁଛନ୍। ତାକର୍ ଦୁଇ ଭାଇ ଭିତରର୍ କଥା ଦେଖନ୍ ଆରୁ ପଛର୍ କଥା ନାଇଁ ଦେଖନ୍। ଯେନ୍ ଯେତେ ଆଇଡ଼ିଆ ଲଗାଲା, ଯେନ୍ ଯେତେ ମେହନତ୍ କଲା ନାଇକେଁ, ସେ ସେତେ ମହାଜନ୍ ହେଲା। ମୋର୍ ବି ଫଲୋଅର୍ସ କାଏଁ ଯେ ବଢୁଛେ କହ, କାଏଁ ଯେ ବଢୁଛେ? ମୁଇଁ ତ କାହାକେ ନାଇଁ ମାଙ୍ଗି କି କିଏ ମତେ ନାଇଁ ଦେଇ। ମୁଇଁ ବି ନିଜର୍ ମେହନତ୍‌ରେ ନିଜେ ଆଗ୍‌କେ ବଢ଼ିଥିନି। ମୁଇଁ ଭାବିଥିନି ଯେ ଆଏଜ୍ ନାଇଁ ହେଲା କାଲ୍‌କେ କିଛି ହେବା। ଲୋକକେ ଦେଖିକରି ଯଦି ହେଟାର୍ ହେତ୍‌କି ହେଇଗଲା ନା, ମୋର୍ କିଛି ହେଇ ନାଇଁ ପାରେ। ଇ ସବୁ ଜିନିଷ୍ ଯଦି ମୁଇଁ ଭାବିଥିତି ନାଇକେଁ, ମୋର୍ ସାଙ୍ଗେ ବି କେବେ ନାଇଁ ହେଇଥିତା। ତ ଆମ୍ ରସ୍‌କେ ମୁଇଁ ଇନ ବସେଇ ଦେଇଥିନି ଆର୍ ତାପରେ ଖଟ୍‌କେ ପୁଛିଦେନି, ଆମ୍ ରସ୍ ଥିପି ଥିଲା ହେଥିର୍ ଲାଗି। ଲୋକ୍ ବାକ୍ ମାନେ ଆସିଥିଲେ, ଟିକେ ରଚି ବସବେ ବେଲେ ଚପ୍ ଚପ୍ ନାଇଁ କରବା କେଁ, ହେଥିର୍ ଲାଗି। ତାପରେ ଇନ ନୁନ୍ ଦେଇଦେନି, ତାପରେ କଲା ମିର୍ଚା ପାଉଡର୍ ଦେଇଦେନି, କଲା ନୁନ୍ ଦେଇଥିନି ବୋଲସି। ତାପରେ ଇଟାକେ ଅଟବାର୍ ଲାଗି ଛାଡ଼ିଦେମା, ଟିକେ ଅଟୁ, ଦେଖମା କେତେ ହଉଛି ଯେ। ଘରେ ହେଇକରି ବି ମୁଇଁ ଯାଇ ନି ପାରୁଛେଁ। ଘରର୍ କାମ୍ ଆରି ମୋର୍ ଦାନ୍ତ ଦୁଖା ନିଛନ୍ ଯାଇକରି ବରନି ଯାଉଛେଁ, 11 ବାଜଲା। ଛନେ ବି ନିଜର ସକାଲେ ଖରା ଭାତ ଯାଇକରି ଥିସି। ସେ ବାଟୁ ଆସ୍ଲି, ଆସ୍ଲା ପରେ କିନି ଦେଖ୍ଲି ଯେ ମାନେ ଖୁବ୍ ବେଲ୍ ତକ୍ ବସି ଯାଇଥିଲା ନା ଗ୍ୟାସ୍ ଥି ବେଲେ ତ ପୁରା ଅଧାରୁ ଅଧା ହେଇଯାଇଛେ। ଦେଖୁଛନ୍ କେତେ ମାତ୍ରାରେ ପୁରା କମିଗଲା ପୁରା। ଏତ୍କି ସାରା ପେନ୍ ଅଟେଇଥିଲେ କେତେ ଟାଇମ୍ ଲାଗିଥିତା। ତ ଇଟା ଯଦି ଆମେ ଜୁଏରେ ଅଟେଇ ଦେମା ବେଲେ କିନି ଜଲ୍ଦି ଶୁଖି ଯାଏସି। ମତେ ହି ଜିନିଷଟା ହିଁ ଭଲ୍ ଲାଗ୍ସି, ଜାନିଛନ୍ କିନି। ତ ଇଟା ତ ସରଲା। ତାର୍ପରେ ଥଣ୍ଡା ଟିକେ ହେଲା ପରେ କିନି ମୁଇଁ ଦୁଆର୍କେ ଆନ୍ଲି ଆର୍ କପଡ଼ା ବିଛେଇ କରି, ଯେନ୍ କପଡ଼ା ଅଖଲେ ଦେଇଥିନି କିନି, ହେ କପଡ଼ା ବିଛେଇ କରି ଇନ ଦେଇଦେନି। କପଡ଼ାରେ ଦେଇକରି କିନି ଛତ୍ ଉପରେ ଯଦି ପକେଇଦେବ କିନି ଜଲ୍ଦି ଶୁଖି ଯାଏସି। ଆରୁ ଏସ୍ ନା ନେଇ ଯିବାର୍, କାଏଲ୍ ପରକେ ଯେତେବେଲେ ଯିମି ନାହେଲେ ନନୀକେ ଦେଇଦେମି ଯେ ଇଟା ଟିକେ ଦେଇଦିଅ ଛତ୍ ଉପରେ ବୋଲିକରି, ଆରୁ ପୁରା ଜଲ୍ଦି ଶୁଖିଯିବା। ଆର୍ ଇଟା ବି ଟିକେ ମୁଟା ଥିଲା ଯେ, ମୁଟା ଥିଲା, ଥାଲି ଥି ଦେଇଥିନି କିନି ଥାଲି କରି, ତ ହେଟାକେ ବି ଟିକେ ପେସ୍ରେ ଦେନି। ଏଟା ବି କାଲିର୍ ବନେଇଥିନି, ଇଟା ଆଜି ବନେଇଛେଁ। ସବୁଦିନ୍ ଗୁଟେ ଗୁଟେ ବନୁଛେ ଏଖା ଆମର୍ ଘରେ, ଜାନିଛ କିନି। ତ ଶୁଖୁଥାଉ ଆରାମସେ କରି ଦୁଆରେ, କେତେ ଟାଇମ୍ ତକ୍ ଶୁଖବା ଯେ। ସୋ ଫ୍ରେଣ୍ଡସ୍, ସୋ ମୁଇଁ ଏବେକା 12 ବାଜଲା ନା, ଭୋକ୍ ଲାଗଲାନ, ଟିକେ ଖାଇ ଯାଏସି। ଆକ୍ଚୁଆଲି ଖାଇବା ଲାଗି ଡାକିଥିଲେ ତ ମୁଇଁ ଯାଇଥିଲି ବୋଲ ତ, ଆରୁ ଫିର୍ ମୋର୍ ଦାନ୍ତ ଦରଦ ଲାଗି ମୁଇଁ ବାଇଗଣ ମିକ୍ସ ଥିଲା ତ ନାଇଁ ଖାଇ ପାରିଲି, ତ ମିକ୍ସ ଭେଜ୍ ବନା ହେଇଥିଲା, ତ ମୁଇଁ ଭାତ ଆରୁ ଦାଏଲ୍ ଧରିକିରି, ମୁଗ୍ ଦାଏଲ୍ ବି ନାଇଁ ଖାଇଲି, କରି କରି ପଲେଇ ଆସ୍ନି, ଏବେକା ଘରେ ନା ଖାଇମି। क्या है बच्चे लोग? ତ ଏବେକା ଖାଇମି ମୁଇଁ ଯାଏସି, ଭୋକ୍ ଲାଗଲା ନା। ଲଗେ ଥିଲେ ଡର୍ ଲାଗ୍ସି ମତେ। ନାଇଁ ଲାଗେ। ତୋତେ ତ ଲାଗ୍ସି ବାବୁ ଡର୍। ଯେନ୍ ଲଗେ ଥିଲେ ତାକେ ଦେଖିଲେ ଡର୍ ଲାଗ୍ସି। ଓ, ମୋକେ ଟିକେ ଦିଅ ନା, କେନ୍ତା କରିବି? କ୍ୟା କାଜି? କ୍ୟା ଦେତି? ଦେବ୍ ନାଇଁ ଆସବାର୍ ତାଲ୍, ଏତ୍କି ବେଲ୍ ହେଇଗଲା ନା, ତ ମୁଇଁ ଯାଏସି ଖାଇ ପକାମି। ମୋର୍ ଜୀବନରେ କିନି, ମାନେ, କାଣା କହେମି, ଭାତ୍ ପଖାଲ୍ନୁ ଅଧିକା କିନି ଟାବଲେଟ୍ ଖାଉଛେଁ। ମାନେ, ଇ ଟାବଲେଟ୍ ଦେଖ, ଖାଇବାର୍ ହେବା ମତେ ସବୁ। ଇଟା ହୋମିଓପାଥିକ୍। ଭାଇ, କିଛି କାମ୍ ନାଇଁ ଦେବା। ଛୋଟ୍ ବେଲୁ ହିଁ ମୁଇଁ ନାଇଁ କେଁ ଖାଲି ବସ୍ ଟାବଲେଟ୍ ଖାଉଛେଁ, ଜାନିଛ କି ନାଇଁ? ମୋର୍ ବ୍ୟାକ୍ ସାଇଡ୍ କିନି, ମୁଇଁ ଛୋଟ୍ ଥିନି, ଆମର୍ ଅଂଶିକା ବାଗି ମତେ ସୋର୍ ବି ନାଇଁ, ସେତେବେଲେ କିନି ମତେ ବ୍ୟାକ୍ ସାଇଡ୍ ମୋର୍ ଘା ହେଇଥିଲା, ହାଁ, ସେଟା ପୁରା ଏନ୍ତା ମାଂସ ଜମଲା ବାଗି ହେଇଥିଲା କିନି, ବହୁତ ଡକ୍ଟର ନିକେ ମୋର୍ ବାପା ଦେଖାଲେ। ତ ମୁଇଁ ସେ ବେଲୁ କିନି, ମାନେ, ଅଂଶିକା ନାଇଁ, ଅଂଶିକା ଟିକେ ଛୋଟ୍ ହେଲା ନା, ନାଇଁ ହେଲେ ବି 7-8 ବର୍ଷରୁ କିନି ମୁଇଁ ବସ୍ ଖାଲି ଟାବଲେଟ୍ ଖାଉଛେଁ। ହର୍ ଦୁସରା ଦିନ ବସ୍ ଖାଲି ଟାବଲେଟ୍। ମାନେ ମୋର୍ ଲାଇଫ୍ରେ କିନି ଟାବଲେଟ୍ ପେଟେ ନା ଏତ୍କି ଥିବା, କାଣା କହେମି ମୁଇଁ ଆରୁ। ଏବେ ଦାନ୍ତେ ଚାବମି, ଲବଙ୍ଗ ତେଲ୍ ପଛେ ରାହତ ମିଲସି, ଇଟା ରାହତ ନାଇଁ ମିଲେ। ବାକି ଆନିଛେଁ ବେଲକେ ତ କରବାକେ ପଡ଼ବା। 570 ଟଙ୍କାର ଜିନିଷ୍। ଫ୍ରିଜ୍‌କେ କେତେ ବତରେ ଘିଚୁଛେ। ଆଇଆଡ଼େ ଧର ଦେ। ତ ମୁଇଁ ତ ଖାଇ ସାରଲି ନା, ଦେବ୍ ଆସ୍ଲା ପରେ ସେମାନେ ଖାଇବେ। ତ ମୁଇଁ ଟିକେ ଭାଇ ରେଷ୍ଟ କରସି, थक चुकी हूँ मैं। ଏବେକା ଟାଇମ୍ ହେଲାନା, ଆରୁ ଧୁକା ଗଡ୍ଡି ହେବାର୍ ଟାଇମ୍ ଆସ୍ଲା, ଆରୁ ଜାନିଛନ୍ ଧୁକା ଗଡ୍ଡି ଇଚ୍ଛା କଲେ ହଉଛେ। ତ ମୁଇଁ କିନି କପଡ଼ା ଲତାକେ ଘିଚି ପକାଲି, ଏତେ ଟିକେ କପଡ଼ା ଲତା ଯଦି ଫେର୍ ଘିଚୁ ଘିଚୁ ଟାଇମ୍ ହେଇଯିବା ବେଲେ କହ। ତ ହେଥିର୍ ଲାଗି ଶୁଖି ଯାଇଥିଲା ନା, ତ ସବୁକେ ମୁଇଁ ଘିଚି ପକାନି। ଧୁକା ଗଡ୍ଡି ରୁଁ ରୁଁ ସୁଁ ସୁଁ କରି କେତେବେଲେ ଭାଗି ଆସ୍ବା, ଫେର୍ ଘିଚତ୍ ଘିଚତ୍ କରି କରି ହେତେବେଲକେ ଇଟା ହେବ କିନି। ତ ସିଆଡ଼େ ନିକେ ନନୀକେ ବି କହିଦେନି ଟିକେ ଘିଚି ଦେବ ବେନି, ଆରୁ ସବୁକେ ନନୀ ଘର୍ ତି ନିକର୍ ଶୁଖେଇ ଦେଇଥିନି କିନି, ହେଥିର୍ ଲାଗି ଆରୁ ନନୀକେ ଦେଇ ଦେଇଥିନି ଶୁଖେଇ ଦେବ ବୋଲିକରି, ଏନ୍ତା ସେ ବଡ଼୍ ବଡ଼୍ଟା ମନକେ, ତ ହେଥିର୍ ଲାଗି। ତ ଇନ ତାପରେ ମୁଇଁ ଯେନ୍ଟା ମାନେ ଆଜିର୍ ବନାଲାଟା ଆର୍ କାଲିର ବନାଲାଟା କିନି ଏଟା ଥାଲି ଥି ଆରୁ ପପରା ଥି ପରାତ୍ ଥି କରି ଘିଚି ଦଉଛେଁ ଇଟା ବଲ ତ, ଯଦି ବାହାରେ ରଖବ ବେଲେ ଫେର୍ ନାଇଁ ଯଦି ଶୁଖବା ବେଲେ ବୋଲିକରି। ତ ବେଲେ ଇଆଡ଼େ ସିଆଡ଼େ ହେଇଯିବା ବୋଲିକରି ବଲ ତ। ତାପରେ କିନି ସବୁ କପଡ଼ା ଲତା ସବୁକେ ଘିଚି ଘୁଚା କରି ନେସି ରଖିଦେମି। ଏତେଟେ କପଡ଼ା ଲତା ଦେଖୁଛନ୍, ସକାଲେ ଧୁବା ବାଗି ଛଡ଼େଇଛେଁ ମୁଇଁ। ହାଏ ମୋର୍, ମୁଇଁ ଆର୍ ମୋର୍ କାମ୍ କେତେବେଲେ ବି ନାଇଁ ସରୁଛି ନା। ସବୁବେଲକେ ଖାଲି ଇ କବାର୍ କର, ହେ କବାର୍ କର, ହେ କବାର୍ କର। କେତେ କବାର୍ କଲେ ଯାଇକରି ଧୁକା ଗଡ୍ଡି ଆସୁଛେ ନା, ଜଲ୍ଦି ଜଲ୍ଦି ସାରିଦେମା। କୁକୁର୍ ଗୁଟେ କେନ୍ ଆଡ଼ୁ ଗଲସି, କେନ୍ ଆଡ଼ୁ ଗଲସି ବୋଲଛି, ଦେଖୁଛ, ବାଡ଼ ଖୋଜୁଛି। କେତେ ବଢ଼ିଆ ଧୁକା ଗଡ୍ଡି ଦଉଛେ ପିଲେ। ଆମ୍ ମାନେ ପଡୁଛେ, ଲେକିନ୍ ସବୁ ଗଛ୍ ବୁନ୍ ତଲେ ଲୋକ୍ ମାନେ ଅଛନ୍, ଆମେ ଟିକେ ବି ଯାଇ ନାଇଁ ପାରବା। ଆମ୍ ବେଟ୍ ବେଟ୍ ଗୁଟେ ଖୁସି ଆରୁ ମିଲସି ଖାବାଲା, ଲେକିନ୍ ଗୁଟେ ଖୁସି ମିଲସି ଆମ୍ ବେଲେ। ଥଣ୍ଡା ପବନ ଖାଇ ଯିମା ରୋଡ୍ ନିକେ।